ବୁଝଲୁ ଦାଦା? ହଁ। ମୋର୍ ପୁଅ ଲାଖ ଲାଖ ଟଙ୍କା ଦରମା ପାଏସି। ହଁ। ଗାଡ଼ି, ମୋଟର, ବଙ୍ଗଲା, ନୌକର, ଚାକର କେତନି କେତେ ବୋ। ବର୍ଛା ପ୍ରଜା ବୋଲି ଭୋଗ କରସି। ହଁ, ଭାଗ୍ୟ ଥିଲେ ଯେ ଗୁଟେ ଗୁଟେ ପୁଅମାନେ ପୋଷସନ୍। ହଁ, ହଁ, ହଁ। ହଁ। ଆଉ ଗୁଟେ କଥା ଜାନଲୁ କି ନି ବାବା? ହଁ। ମୋର୍ ବଢ଼େଟେ ବଢ଼େ ଫଟୋ କରିକରି, କାଁଚ୍ ଥି ବନ୍ଧେଇକରି ମୋର୍ ପୂଜା କରସି ବୋ। ହଁ, ପୁଅଟା ଭାଗ୍ୟବାନ ପୁଅ ହେବ। ହଁ। ହଁ, ତାଇ ଲାଗି ଫଟୋ କରିକରି ପୂଜା କରୁଛି। ହଁ। ହଁ, ସତ୍ କଥା ଏଟା। ତୁମେ ଯେନ୍ତା କହୁଛ ଏଟା ସତ୍ କଥା। ହେ ଦେଖ, ଘଣ୍ଟେ ଗୁଡ଼ା ବଇଛେ ରେ, ଫେର୍ ସୁନା ଭାଇ ବାଟୁ ପଲଉଁ। ହବ ଏ ମନ, ଆସ ଇଆଡ଼େ ଆସ, ଆସ। କାଇଁ ଥିଲ ବୋ? କ୍ରିକେଟ ଖେଲି। କ୍ରିକେଟ ଖେଲି। ଆର୍ କାଣା କରବ? ସମିଆକେ ସମିଆ ଗିଲ, ଆର୍ ଇନୁ ସେନକେ ନରଦ। ପହେଲା ମାନେ, ହବ ଦରବୁଡ଼ା ତ ହେଲନ। କିଛିକେ କିଛି ନି। ପଢ଼ିଥିତ ବନେ କରି ବେଲେ, ଆଏଜ୍ ଠାଟେ ନାଇଁ ଥିତ ବୋ। ଦେଖ ରେ ମୋର୍ ପୁଅକେ, କେନ୍ତା ରଜା ବାଗି ଠାଟେ ବାଟେ ଆସି ଯାସି ଯେ। ଇଟା ତ ବଢ଼େ କାମଚୋର୍‌ଟି, ତାର୍ ବାପ୍ ଉପରେ ଚଢ଼ସି। ସତ୍ କଥା। ମୋର୍ ପୁଅ ପାଠ୍ ପଢ଼ିଛେ ବୋଲିକରି ସିନା ଲାଟ୍ ହେଇଛେ, ନହେଲେ ତୁମର୍ ବାଗି ଅଏଲା ହେଇଥିତା। ତାର୍ ପୁଅ ଚାକିରିଟେ କରିଥିଲେ କେଡ଼େ ଫୁଟାଣି ମାରସି, ହଁ? ଯାଏସି ବୋ ଦାଦା, ଏ ସମୟ ହେଲାନ। ହଁ, ଯା। ସାଲୁ ବାବୁ ଆମର। ହଁ, ଗହତିଆ। ସବୁଆଡ଼େ ଚାପେ ପାଏନ୍ ମଡ଼ାଲ କି ନି? ନୂଆ ଚାରା ମାନେ ତ ବହୁତ ମହଙ୍ଗାଟା ଏ ବୋ। ବାବୁ ବିଦେଶୁ ପଠେଇଛେ। ହେଟା ଆଉ ବତାବାର୍‌କେ ପଡ଼ବା କ୍ୟାଁ ଗହତିଆ? ସେ ଲେମୁ ବେର୍ ଅସକଲା ହେଇଥିଲା। ହଁ। ହେଟା ବି ଚତରି ନେଲୁ। ବନେ କଲ ବୋ, ବହୁତ ଅସୁବିଧା ହଉଥିଲା ତୁଲବାର୍ ଲାଗି। ହଁ ପରା। ହଁ? ସେ ଅଏଲା କାଇଁ ଗଲା ବୋ? କିଏ ଗହତିଆ? ହେଲା ନ। ହେନ୍ତା କେନ୍ତା କହେସ ଗହତିଆ? ସାନ ବାବୁକେ? ସାନ ବାବୁ? କାଁ ଥି ସାନ ବାବୁ ବୋ? ହେତାର୍ ଲାଗି ତ ମୋର୍ ଇଜ୍ଜତ ନାଇଁ ରହବାର୍ ବୋ। କାଁ ଦେଖଲୁ ବୋ? ଯା, ଗାଏ ଦୁଇଟାକେ ଖୁଟେଇ ଆଇବୁ। ମୁଇଁ ନାଇଁ ଯିମି କ୍ୟାଁ ଗହତିଆ? ସାନ ବାବୁ ଟିକେ ଥାକୁନ୍। କାଁ ପର୍ବତେ ଫୁଟିଛେ ଥାକବା ବୋ? ତୋର୍ ସାଙ୍ଗେ ଯାଇକି ତ ଠୋଟେ ହେଇକି ପଲେଇ ଆଉଛେ। ନାଇଁ ଚିହ୍ନି କାମଚୋର୍‌କେ? ଦେଖୁଛ, ସମିଆକେ ସମିଆ ଖାଲି ଗିଲବାର ବାସ କରୁଛି। କବାଡ଼ ବେଲେ ଆଠୁ ଆଡୁ। ଦେଖ, ଏଟା ଫୁଟାନି ଦେଖ, ପହଲେ ଚଡ଼ଚଡ଼େଇ ଯାଉଛି। ଯାହା ହେଲେ ବି ଗନ୍ତିଆ ଘରର୍ ପିଲା, ମୋର୍ ଲେଖା ଖଟି ପାରବେ କେଁ? ଖାଇଲା ବେଲେ କେନ୍ତା ତୋର୍ ନୁ ଆଜକା ଗିଲସି ସେ? ତୋର୍ ବୟସ୍‌କେ ଦେଖ, ଆଉ ହେତାର୍ ବୟସ୍‌କେ ଦେଖ। ତା ବୋଲି ସାନ ବାବୁ ବି? କାଣା ନାଇଁ ପାରେ ବୋ? କାଣା ନାଇଁ ପାରେ? ତାର୍ ତ ବୁଦ୍ଧି ଏନ୍ତା। ପାଠ୍ ସାଠ୍ ଟିକେ ପଢ଼ିଥିତା ବେଲେ ତାର୍ ଦଦା ଭାଇ ଠାଟେ ନାଇଁ ଥିତା। ଆରେ ଯେନ୍ତା କରମକେ ସେନ୍ତା ଫଲ୍। ଆଉ କାର୍ ଘରେ ଜନମ ହେଇଥିଲେ ହଲିଆ ତ ହେଇଥିତା, କାଣା ସାହେବ ହେଇଥିତା? ଇତାକେ ମୋର୍ ପୁଅ କହେବାର୍ ଲାଗି ବି ଲାଜ୍ ଲାଗ୍ସି। କାହିଁ ଏନ୍ତା ଅଲାୟକ ପୁଅଟେ ଜନମ ଦେଲା ଭଗବାନ ଯେ। ବାପା, ଚାହା ପିଇ ଦିଅ ତ, ସିତଲି ଗଲାନ। ଏନ୍ତା ଚାହା କିଏ ପିସି କେଁ ଗୋ? ଗଧ ଘୁଷୁରାକେ ବି ନି ରୁଚେ। ସବୁଦିନ ଏଇ ଛୋଟ୍ ଘରର୍ ଛୋଟ୍ ବୁଦ୍ଧି ନାଇଁ ଗଲା ଯେ। କେନ୍ତା ହେନ୍ତା କହେସ ଗନ୍ତିଆ? ମା ଘରକେ ଟିଆଲେ ଯାହାକେ ହେଲେ ବି କିଆସି। ହେନ୍ତେ ହିଁ ବି ଡାକ୍ତର ମନା କରିଛେ ମିଠା ଖାଇବାର୍‌କେ ତମକୁ। ମୁଇଁ ଦେଖସି ବୋ, ଇ ଅଏଲା ଗାଡ଼େ ତୁଇ ବେଶୀ ଉଲ୍ଦି ହେସୁ। କୁରୁର୍ ଖାଇକରି ପାଣ୍ଡୁର୍ ଖାଏସୁ। ଯାସି, କରସି ଦୁଇ ଭାର୍ ହେଲେ ଫିକି ଆସି। ହେ ଅଏଲା ଫିକବା ନ। ଯା ତ ତୁଇ ସେ ବେସା ଆଡ଼େ ଯା, ଜାଣା ଜାଣା ବାହାରବା, ତୁଲି ପକାମା। ଆଜ୍ ଗାଡ଼ି ଲାଗ୍ବା ପରେ ବୋ, ଦେଇଦେମା। ବଡ଼ ବାବୁକେ ଫେର୍ ପଇସା ପଠାବାର୍ ପଡ଼ବା। ତାକର୍ କେଁ ଅସୁବିଧା, ଇ ସାହେବ ମାନକର୍? ସାନ ବାବୁ କହୁଥିଲେ କି। ଆଚ୍ଛା କଥା ବୋ, ଗଛ୍ ବଢ଼ାବା ସିଏ ଆର୍ ଫଲ୍ ଖାଇବା ଇଏ। କୁଟୁମ୍ ତ ଚଲଉଛନ୍, ହେଲେ କାମ୍ କମାନି କିଛି ନାଇଁ। ତାର୍ ଭାଗର୍ ଜମିନ ଚାଷ୍ କରୁନ, କିଏ ମନା କରବା? ଇ ଟାଙ୍ଗର୍ ଢିପା ଥିନ୍ କାଣା ହେବା? ଗଛ୍ ବାହାଲ୍ ସବୁ ତ ବଡ଼ ବାବୁର୍ ଭାଗେ। ଖାଇଦେବୁ ତ ରୁକିରାତି, ଯା ବେସା ଆଡ଼େ ଯା। ଇ କାମଚୋର୍ ସାଙ୍ଗେ ରହିକରି ତୁଇ ବି। ତୁମକୁ ମନା କରୁଛେଁ ପରେ, ହେ କୁକୁର ସେ କୁକୁର ନାଇଁ ହୋ। ଆରେ ବାପର ପୁଅ ମୁଇଁ 10 ମାସିଆ। ହେ ଫେର୍ ମୋର୍ ଆଗରେ ହେନ୍ତା ବୋଲବା? ହେଁ? ଘରକେ ଆଏଲାନ। ଗନ୍ତିଆ ଜାନଲେ କାଁ ବୋଲବେ? କାଁ ହେଲା ଭଉର? କିଛି ନାଇଁ ଗନ୍ତିଆ, ସାନ ବାବୁ ରହିଯାଇଥିଲେ ଯେ ଆନି ଛାଡ଼ିଛେ। ଛୁଆ ଯେ ଇନକେ ଆନି ଛାଡ଼ିଛୁ, ଇ ଘରର ବାଟ ଭୁଲି ଗଲାନ। ଛି! ବାକି ଇ କାମଟା ଥିଲା, ଲୁକା ଚୁରା ନା ଜଗଜିଆର। ଅଏଲା ଖାବାର ସବୁକୁ ନାଚ ବର୍ଣ୍ଣନା କଲା। ସକାଲର କଥାଟା ଚେଇ ଗଲା ତ, ଅଏଲାକେ ଅଏଲା କହେଲେ ଚେଇ ଆଏସି। ଗନ୍ତିଆ, ହେ କଥା ନୁହେଁ ସେ ଗନ୍ତିଆ। ଚୁପ୍! ଆଖି ଯେନ୍ଟା ମୁଇଁ ଦେଖୁଛେ, ସେଟାକେ ତୁଇ ନାଇଁ ବୁଲଛୁ। ଆଜ୍ ମଦ ପିଇକରି ଆଏଲା, କାଲ୍ ଚୁରେଇକରି ନାଇଁ ଆଏବା କେଁ? ଇ କୁଲାଙ୍ଗାର ମୋର୍ ସବୁ ଇଜ୍ଜତକେ ନିଲାମ କରିଦେଲା। ଏନ୍ତା ଥାଇକରି କି ନାଇଁ ଥାଇକରି କାଁ ଲାଭ ହେ? ଗନ୍ତିଆ, ସାନ ବାବୁ ଆମର୍ ପରଛା ପବିତ୍ର ନିର୍ମଳ ହେ ତ? ଭାଗ, ଭାଗ ଇନୁ। ତାର୍ ଲାଗି ଫେର୍ ଉକିଲାତି କରି ଆଇଛି। ଆରେ, ତୁଇ ତାର୍ ବାପ କି ମୁଇଁ ତାର୍ ବାପ ରେ? ଦହ ଦହ ଦେଖଲା ପରେ ବି କହେବା, ସାନ ବାବୁର କିଛି ଦୋଷ ନାଇନ। ଛାଡ଼ି ଆଇଥିଲୁ ତ, ଛାଡ଼ିକରି ପଲା। ଇତାକେ ଛାତା ଦେଖାବାର୍କେ ଚେଷ୍ଟା ନାଇଁ କର। ହଁ ଗୋ, ଶୁଣୁଛ? ହଁ, କହ। ସେ ଅଏଲା ଉଠଲା ନା କି? ଉଠଲେ ନ। କହିଦିଅ, ମୋର୍ ଔଷଧ ସରିଗଲାନ, ଆନିଦେବା। କାହିଁ ଗଲା ସେ ଭମର? ଆଜ୍ ଏତ୍କି ବେଲ୍ ତକ୍ ଦେଖାନି। ଅଲଗା ଦିନ ଯେ ବେଲୁ ତ ଆସିଥିସି ନ। ଜୁହାର ଗନ୍ତିଆ। ଜୁହାର, ଜୁହାର। ଯିବା? କାହିଁ ବାହାରଲୁ ଭମର? ଏ କୁହା ବୁଲା କିଛି ନାଇଁ। ଫେର୍ ଇ ବେଶେ? ଗାଁଟେ ଯିମି ବୋଲି ବାହାରିଥିଲି ଗନ୍ତିଆ। କାଲିର୍ କଥାକେ ରିସ୍ କଲୁ କେଁ ବୋ? ହେନ୍ତା ଧଲେ ଚଲମା କେଁ ରେ ବାବୁ? ନାଇଁ ଗନ୍ତିଆ, କାଁ ଯେ ରିସା ହେମି? ଆମର୍ ବାବୁ ଖବର୍ ଦେଇଛେ। ଶୁନ୍ ତ ଭମର, ପିଲାଟା ଏନ୍ତା ଅଏଲା କାମ୍ କଲେ ମାନ ମହତ୍ ରହେବା କେଁ? ଗୁଟେ ପୁଅର୍ ଲାଗି ମେଛା ମୁଡ଼ଲେ ଆଉ ଗୁଟେ ପୁଅ କଲା ମଖଉଛେ। ଆମ୍ ଗଛେ ଜାମ୍ ନାଇଁ ଫଲେ ଗନ୍ତିଆ। ଆମର୍ ସାନ ବାବୁ ବି। ଜାମ୍ ହେଲେ ବି ଚଲତା, ଇ ତ ଭୁଇଲିମ୍ ଏ। ହେ ଭୁଇଲିମ୍ ବି ବଡ଼େ ବଡ଼େ ରୋଗ୍ ବେମାର୍କେ କାମ୍ ଆଏସି। ଛାଡ଼୍ ଇ ଅଏଲାକର୍ କଥା। ଆଚ୍ଛା, ତୋର୍ ପୁଅ କାଣା ଖବର୍ ଦେଇଥିଲା କି? ହଁ ଗନ୍ତିଆ, ବାବୁ ଖବର୍ ପଠେଇଛେ ଯେ ସେ BPL ଚାଉଲ୍କେ ଆନିଦେବାର୍ ଲାଗି। ଆଉ ସେ ନାତି ନାତନ୍କେ ଖିଚ୍ ଖିଚା ଲାଗୁଛେ ଯେ ଟିକେ ଦେଖି ଏତି ବୋଲଛେଁ। ତୋତେ କେତେ କହେଲି ବୋ, ଦେଖ ଦେଖ ବଣେଇ କରି ବୋଲିକରି, ପାଠ୍ ଶାଠ୍ ଟିକେ ପଢ଼େଇଥିତୁ ବେଲେ, ଆଜ୍ କାଁ ହେଲେ ବାର ବୁଲା ହେଇଥିତା। ସେ ଯାହା ବି ହଉ ଗନ୍ତିଆ, ତାର୍ କୁଟୁମ୍ ଧରିକରି ସୁଖେ ଅଛେ ନ। ହେଟା କାଁ ସୁଖ ବୋଲବୁ? ଭୁତିଆ ଲେଖା ଖଟୁଛେ କମ୍ପାନୀନୁ। ହେଟା ଆମର୍ ଲାଗି ସରଗ ସୁଖ ଏ ଗନ୍ତିଆ। ସାନ ବାବୁ କେହିଁ ଗଲେ କି କହି ଦେଇଥିତି। କାଁ କହେବୁ ତାର୍ କଥା? ଏ ସକାଲଟାକୁ ଉଷ ଘିନେ ପଡେଇଛେ ଯେ ଏତେବେଲେ ତ ଦେଖାନି। ଜୁହାର ଗନ୍ତିଆ। ଜୁହାର, ଜୁହାର, ଜୁହାର। କେନ୍ତା କରି ଏତେ ସାନ ବାବୁ ଝଟ୍ କରି? ହେନ ତ ରଜା ରାନୀ ଗୁଲାମ ଖୁଜା ଚାଲିଛେ। ମାନେ? ମାନେ ନାଇଁ ବୁଝଲେ କେଁ? ତାସ୍ ପିଟୁଛନ୍ ଆଜ୍ଞା। ମତେ ତ ତିନ୍ ପତି କି ନଅ ପତି ଖେଲଲା ବାଗିର୍ ଲାଗୁଛେ। ବନେ ଜମକେଇଛନ୍। ଦେଖ, ଦେଖ ଭମର, ତୁଇ ଫେର୍ ସଫେଇ ଦେସୁ। ନାଇଁ ଗନ୍ତିଆ, ଆଏଲା ବାଟେ ଆଡ଼ାକେ ଟିକେ ଦେଖଲା ବାଗିର୍ ଲାଗଲା ତ। ଛାଡ଼ୁନ୍ ସେ କଥା। ପହଲା ରୁହୁନ୍ ତ, ମୁଁ ଟିକେ ମିଠା କରୁନ୍। କାଁ ଥିତା ବୋ? କହେମି ଯେ। କହୁଛେଁ, କହୁଛେଁ। ନାଇଁ ସୋର୍ ପାଇ କେଁ? ଆମର୍ ବାବୁ, ସାନ ବାବୁ ସାଙ୍ଗେ ଏକା ସାଙ୍ଗେ ପଢୁଥିଲା ଯେ, ଚାକିରି ପାଏଲା ଯେ, ହାଇସ୍କୁଲ ମାଷ୍ଟର। ଇଟା ସିନେ କହେବୁ, ନାୟକ ପୁଅ, ବାପର୍ ନାଁ ଉଚା କରୁଛ। ଆଉ ଗୁଡ଼ା ଅଛନ୍, ନାକ୍ ଛେଦୁଛନ୍। ହେ ଯେ, ସାନ ବାବୁ ଏଲେ ନ। ଉଷୋ ଆନଲୁ? ହଁ। ଇ ଉଷୋ, ତୋର୍ ମନେ ମନେ ବଦଲେଇଛୁ। ବାକିଟା ଅଗଳେଇକିରି ଜୁଆ ଖେଲୁଛେ ବଲ୍। ବାପା, ହେ ଉଷୋ। ଥାଇ ଦେ, ତୋର୍ କଥା ଶୁନଲେ ମତେ କୁଛ ପିତା ଲାଗ୍ସି। ମୋର୍ ବେମାର୍ ଆର୍ ବଢ଼ିଯିବା। ହଉ, ଏଥର ମୁଇଁ ଯାଏସି ନା ଗନ୍ତିଆ। ଆଉ ଗୁଟେ କଥା ଥିଲା ଯେ, ହଁ, ଥାଉ, ହେଟା ଅଲଗା ଦିନ କହେମି ନା। ଏନ୍ତା ଦରଖୁଣିଆ କହେଲେ ମତେ ନୁକୁ ନାଇଁ ଲାଗି। ଯାହା କହବୁ ସଫା ସଫା କହ। ତୋର ଚଲନ ନାଇଁ ଛାଡ଼ଲୁ କେଁ ବୋ? ଖାଲି ଗୁପା ଗୁଞ୍ଜଲା କରସୁ ଯେ, ଯାହା କହବୁ ସଫା ସଫା କହବୁ। କଥା କାଣା କି, କହେବାର୍ କେ ଜିଭ୍ ନାଇଁ ଲେହଟିବାର୍। ଇ ସାନ ବାବୁ ପଏସା ଗୁଡ଼ା ଦୁ। ପଏସା ଗୁଡ଼ା ଦୁ ବେଲେ? ନାଇଁ, ହେନ୍ତା ନାଇଁ ଯେ। ଭା ବିଶ୍ୱାସେ ଗୁଡ଼ା ଦୁ ଦେଇଦେଲି। ମନା ହେଲେ କରି ହେତା କେଁ କହ ତ? ହଁ ଦେ, ଦେଖ ତ, ଇଦି ତ ହେଇକରି ବନେ ଗୁଡ଼ା ଦୁ ହେଇଗଲା ନା। ଆର୍ ଜାନୁଛ ତ, ଇଟା ମୋର୍ ବେପାର୍ ଏ। ସେ କନ୍ଦରଟା ନାଇଁ ହେଲେ ବି, ମୂଲ୍ ଫିରେଇ ଦେଲେ ବି ବନେ ହେତା। କେତେ ହେବା ନ? ହେନ୍ତା ଅନୁମାନିକ 15-20 ଯାଏ। ସବୁ ଆର୍ କେନ ସୋର୍ ହଉଛେ। ହେଥିଲାଗି ଖାତା ଥି ଲେଖି ଦେଇଥିସି ପରେ। ହେ ଦେ, ଦେଖୁଛ, କାଲ୍ ରାତି ହେ ଭାଟି ସାମନାନ 5000 ଦେଇଛେଁ। ଖାତା ଥି ନାଇଁ ଚଢ଼ାବାର୍ ତେ। ଭବନା, ଡାକ ତ। ସାନ ବାବୁ। ଇ ତୋର୍ କକା କାଣା କହୁଛେ? ନାଇଁ ଗନ୍ତିଆ, ମୁଇଁ କେତେବେଲେ ମାଗଲି? କେ ହେଲେ ମୋର୍ ପୁଅ ବା ଇଟା ନେସେ କେଁ? ଯାହା କହୁଛେ ସତେ କେଁ? ବାପା। କାଣା ହଲା ଯେ କନ୍ତ୍ରୀ ଆନଲୁ? କାଣା ତୋର୍ ବୁଆର୍ କାମ ଦଶା କଲୁ? ମତେ ତୁଇ ଆଉ କେତେ ହିଂସା କରି ତୋର୍ ମନ୍ ଶାନ୍ତି ହେବା? ମତେ ବି ନିଲାମ କରିଦେ। ଥାଉ ଗନ୍ତିଆ, ହେଲା ଦେବା ନ, ମୁଇଁ ଆସି। ଗନ୍ତିଆ? ସବାଇ ଇନୁ ଭାଗ, ମତେ ଏକଲା ଛାଡ଼ି ଯାଅ। ହାୟ ଗୋ, ଶୁନୁଛ କେଁ? ଆରେ ଶୁନ ତ। ଯ, ଡକ୍ଟରକେ ଡାକି ଆନ, ଯ। ବାପା। ବାପା। କେନ୍ତା ହେଲା ଗନ୍ତିଆ? କିଛି ନାଇଁ ବୋ ଭବନ, ଛାତି ଦୁର୍ବଳ ଦୁର୍ବଳ ଲାଗୁଥିଲା, ଛାତି ଚିପି ଦଉଥିଲା। ଠିକ୍ ପଡ଼ିଗଲି, ପଡ଼ି ଯାଉଥିଲି ବେଲେ ଭୁଆସନ୍ ଧରି ପକାଲେ। ନାଇଁ ତ। ବଢ଼ିଆ ଲଣ୍ଡେ ଗଲା ଗନ୍ତିଆ। ତୋର୍ ଲାଗି ତ ରେ ଭବନ, ତୁଇ ଛାଡ଼ିକରି ଯାଏତୁନି କି ଏନ୍ତା ହେତାନି। ଦରକାର ନାଇଁ। କହିଦେ ଭବନ, ଇତାର ମୁହଁ ବି ନି ଦେଖୁ କି ମତେ ଛିଉନି ବି। ହେନ୍ତା କେନ୍ତା କହେସ ଗନ୍ତିଆ? ଯାହା ହେଲେ ବି ପୁଅ ଏ। ପୁଅ କାଣା ବାପର୍ ଦୁଃଖ ସହ କରି ପାରବା? କାଁ ବେଲୁ? ପୁଅ, ଫେର୍ ଦୁଃଖ। ଦେଖବୁ ଦିନେ ଇ ଏଲାକ ଲାଗି ମୋର୍ ଜୀବନ ଯିବା। ହେଡ଼େଟେ କଥା କେନ୍ତା କହେସ ଗନ୍ତିଆ? ଯେନ୍ସି ବି ପୁଅ ଯେଡ଼େ ଅଲେଖ ହେଲେ ବି ବାପର୍ ନୁକସାନ୍ କେଭେ ନି ଚାହେଁ। ଗନ୍ତିଆ, ଏ ଦେହ ଚିନ୍ତା ଚଲଉଛନ୍ କେଁ? ହଏ ପରେ ଆଜ୍ଞା, ମୁଇଁ କେତେ ମନା କରୁଛେଁ, ଟେନସନ୍ ନାଇଁ ନୁନ୍ ବେଲେ ମାନୁଛନ୍ ସେଟା? ଟେନସନ୍? ଟେନସନ୍‌କେ ତ ଗୁରସ୍ ଖୁଏଇ ପିଏଇ କରି ପୁଷିଛେ ଡାକ୍ତର। ହଁ, ବିକାଶ, ଟିକେ ଶୁଣ ତ। ହଁ ବିକାଶ ବାବୁ, ପୋଜିସନ୍ ଟିକେ କ୍ରିଟିକାଲ୍ ଅଛେ। ଇଟା ସେକେଣ୍ଡ ଷ୍ଟ୍ରୋକ୍ ଏ, ଆଉ ଅପରେସନ୍ଟା ଲାଗ୍ବା। ହେତା କାଣା କହୁଛ ଡାକ୍ତର? ଯାହା କହବାର ଅଛି ମତେ କହ, ହେତାର ଦ୍ୱାରା ଭାଇ ସାଙ୍ଗେ ମିଶି। କଥା କାଣା କି ହସ୍ପିଟାଲ। କେତେ ଖର୍ଚ୍ଚ ଲାଗ୍ବା କହ? ଆରେ ମୋର୍ ପୁଅ ବିଦେଶେ ଚାକିରି କରୁଛେ, ପଇସାର କେନ୍ ଅଭାବ? ଏକ ଜାଗାରେ 10 କରବା। ମୋର୍ କର୍ତ୍ତବ୍ୟ ମୁଇଁ କହିଦେଲି, ମୁଇଁ ଚାଲଲି। ବାବୁରା, ଆନ୍ ତ ମୋବାଇଲ ଟିକେ ଆନ୍, ବାବୁକେ ଫୋନ୍ କର୍ମା। ହଁ, ଗନ୍ତିଆ। ଲଗା ତ, ବାବୁ ନିକେ ଲଗା, କଥା ହେମା। ଆରେ କଥା ହଉନ୍ ଗନ୍ତିଆ। ହ୍ୟାଲୋ। ହ୍ୟାଲୋ। ହଁ ବାପା, ନମସ୍କାର। ଆସ୍ମା ନାଇଁ ତା? କାଣା କହୁଥିଲ ବାପା? କେନ୍ତା କେନ୍ତା ଅଛ ବାପା? ତମର ଦେହ ପା ଠିକ୍ ଅଛେ ତ ବାପା? ଦେଖୁଛୁ, ଦେଖୁଛୁ ବାବୁର, ମୋର୍ ପୁଅ ବିଦେଶେ ଯାଇକରି ବି ମୋର୍ କେତେ ଚିନ୍ତା କରୁଛେ। ଦେ, କଥା, କଥା, କଥା। ହଁ, ବଡ଼ ବାବୁ, ଗନ୍ତିଆର ଦେହ ଟିକେ ନସି ଯାଇଛେ। ଟିକେ ନାଇଁ ଯେ, ବନିହାନ୍ ଟିକେ ନସି ଯାଇଛେ। ହେଁ? କାଣା କହେଲ? କାଣା ହେଇଛେ ବାପା? କାଣା ଯେ ତ ନାଇଁ ଜାନି, ଡାକ୍ତର ଆସିଥିଲେ, ସାନ ବାବୁକେ କହିଛନ୍, କାଣା ଗୁଟେ ଯେ ପରେ ଅପରେସନ୍ଟେ ଲାଗ୍ବା। ହେଁ? ଅପରେସନ୍? ଦିଅ, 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 ବିକାଶକେ ଟିକେ ଦିଅ। ହେଁ? ହଁ, ହଁ, ଦଉଛେଁ ବଡ଼ ବାବୁ। ହଁ ଦାଦା। କାଁ ଅପରେସନ୍ ଲାଗୁଛେ ବୋ? ବାବୁ କାଣା କହେଲା? ପଚରା ବାବୁର। କାଲ୍ ଅପରେସନ୍ କରିଦେମା। ଦେଖଲୁ ବାବୁର, ମୋର୍ ପୁଅ ସୁନା ରେ ସୁନା, ଦରକାର ପଡ଼ଲେ ମତେ ଆମେରିକାନୁ ଦେଖେଇକରି ଆନବା। ହଁ ଗନ୍ତିଆ, ତୋର୍ ମନ୍ ଆଉ ମାନବା କେଁ? ଜୁହାର ଗନ୍ତିଆ। ଜୁହାର, ଜୁହାର। ଆଜ୍ ଅଲଗା କିସମର ଜୁହାରଟେ କଲୁ ବୋ, ଆଜ୍ ବହୁତ ଖୁସ୍ ଅଛୁ କେଁ? ହଁ ଗନ୍ତିଆ, ଆମର୍ ଅରନଦାତା ଆଉ ଗୁଟେ ଜନମ୍ ଫେରି ପେଇଛନ୍। ସତ୍ କେନ୍ତେ ହିଁ ନାଇଁ ଲାଗ୍ବା। ହଁ ରେ ଭମର, ମୋର୍ ପୁଅ ଥିଲା କାଏଁ ଡର୍, ଯମ୍ ବି ଘିଚି ଯିବା। ହଁ ଗନ୍ତିଆ। ଜୁହାର ଗନ୍ତିଆ। ମନେ ମନେ ହେଇକିରି ଆଇଲେ ତ? ହଁ ନଟ, ଲାଇକ୍ ପଡୁଥିଲେ ହେତେ ଲାଭ। ଆର୍ ଗୁଟେ ପୁରା ଅଲେଖ ବଲ। ହଁ ପରେ, ଇତାର କଥା ଭାବଲେ ରକତ ଗରମ ହେଇଯାଏସି। ଡାକ୍ତର ମନା କରିଛନ୍, ଟେନସନ୍ ନାଇଁ ନେବେ ବୋଲି। ଦେଖ ତ, ମୁଇଁ କେତେବେଲେ ଟେନସନ୍ ଦେଲି ବୋ? ଗନ୍ତିଆକେ ଦେଖି ଯାଇଛେଁ। ହଁ ନଟ, କାଣା କହୁଥିଲ କେଁ? ନାଇଁ ଯେ। ଯେ ଲଗାଲ ଯେ, କାଣା କହେବାର୍ କେ ଚାହୁଁଛ କେଁ? ହଏ, ହେନ୍ତା ନାଇଁ ଯେ ଗନ୍ତିଆ, ଘରର୍ ଭାବିକରି କହି ହେଇଯାସି ପଦେ। କହ ନ। ଗନ୍ତିଆ, ଟିକେ ଥାକବ ଚାଲ। ଡାକ୍ତର ଜହ କଥାବାର୍ତ୍ତା ହେବା ଲାଗି ମନା କରିଛନ୍। ହଏ ଗନ୍ତିଆ, ଥାକ, ଫେର୍ ପଛେ କଥା ନାଇଁ ହେବାର୍ ନ କେଁ? ହେନ୍ତା ଦରପଚିଆ ନାଇଁ ରଖବ, ହଜମ ନାଇଁ ହୁଏ। ହଏ, ହେଟା ବି ସତେ ଗନ୍ତିଆ। କେଭୁ ନି କହେତି ନ କେଁ? ତମେ ତ ମାସେ ହେଲାନ ହସ୍ପିଟାଲ ନ ଅଛ, କେତେବେଲେ ହେଲେ ଭେଟତି ଯେ କହେତି? ଅଲଗା ଦିନ କଥା ହେମା ନ ବୋ। ଓହୋ, ହଁ। କାଁ ହେଲା ଯେ ବିଲେ ଛେକା ଛେକୁ ଯିବ? କହ ନଟ, ବେଲେ କାଣା ଗୁଟେ ହେଇଛି? କଥା କାଣା କି ଗହତିଆ, ସାନ ବାବୁ ଦିନେ ମୋର୍ ନିକେ ପହଞ୍ଚିଲା, ପଏସା ଗୁଡ଼ା ଦୁର୍ ଲାଗି। ଥୁରେ ଥାରି ହେଇଥିଲେ ଦେଇ ଦେଇଥିତି, ବନେ ଗୁଡ଼ା ତ ମାଗଲା ତ, ତାହାକେ ରୋକଠୋକ୍ ମନା କରିଦେଲି। କିଏ ଜାନେ ଫେର୍ କାଣା କରବା ଯେ ପଏସା ନେଇକରି। ଠିକ୍ କଲ। ଯେ କଥା ହେତେ ଥି ନାଇଁ ସରି ଗହତିଆ। ମୁଇଁ ନାଇଁ ଦେଲି ବୋଲିକରି ଘରର୍ ଯାହା ଥିଲା ସୁନା ରୂପା ସବୁ ନେଇକରି ଗହନା ପକେଇଛେ। ସେ ସାଙ୍ଗେ ଫେର୍ ଗନ୍ତିଆରଟା ବି ନେଇଯାଇଛେ। ସେଟା ଫେର୍ 10 ପଇସା କମତିରିଆ। ଏଟାକେ ବନେ କବାର କରିଛେ। ମାମନା, ଡାକ୍ ସେ ଡାକ୍ତରକେ। ଡାକ୍ତର ମନା କରିଛନ୍ ଗନ୍ତିଆ, ରାଗ ନିଜେ ହେବାର୍କେ। ତୁଇ ଡାକବୁ କି ମୁଇଁ ଡାକବି ବୋ? ଆରେ, ଏ ଅଲେଖ, ପଶୁ, ଆ ତ। ହଁ ବାପା। ମାର୍ ସୁନା ରୂପା କାଁ କଲୁ? ବାପା, ହେଟା ସବୁକେ ମନା ଦେଇଛୁ। ହଁ ବାପା। ଜଲଦି ମୁଗଲେଇ ଆନମି। ଅଲେଖ, ଅମନୁଷିଆ, ପଶୁ, ଘର ଏଠା ଖାଉଛୁ, ଫେର୍ ଏଇ ପ୍ରକାର କାଣ୍ଡ କରୁଛୁ। ଭାଗ, ଭାଗ ଘରୁ। ବାପା, ବାପା, ତମେ ଭୁଲ ବୁଝୁଛ। ଚୁପ୍! ମୁଇଁ ତାକେ ବି ଇ କଥା ନାଇଁ କହି, ତମକୁ ବି ଘରୁ ବାହାରବାର୍ କହୁଛେଁ। ବାପା। ତମେ ବି କମ୍ ନାଇଁ ସେ, ସବୁ ବିକି ଭାଜିକି କାଙ୍ଗାଲ କରବାର୍ ବସିଛ। ହିନ୍ ଘରର ହିନ୍ ବୁଦ୍ଧି ଶିଖିଛ। ବାପା, ତାକର କିଛି ଭୁଲ ନାଇଁନ। ଭାଗ, ଭାଗ ମୋର୍ ଘରୁ। ତୋର୍ ମୁହଁ ବି ଦେଖବାର୍ ନାଇଁ ଚାହେଁବାର୍। ରହ ସାନ ବାବୁ, ବହୁତ ହେଇଗଲା ଲୋ ଗନ୍ତିଆ। ସହେବାର ଗୁଟେ ସୀମା ଥିସି। ଆଜ୍ ସହି ନି ହେଲା ବୋଲି ମୁଇଁ ଆଜ୍ କହୁଛେଁ। ଶୁନ। କକା। ତମେ ମନା କଲେ ବି ନାଇଁ ମାନେ ସାନ ବାବୁ। ବେଲେ ଆଗରୁ ଆଖଡ଼ା କରିଥିଲ, କାକେ ନାଟ କରବ ଯେ? ହଁ ଗନ୍ତିଆ, ନାଟକ। ଶୁନ, ସାନ ବାବୁ କେଁ ଥିଲେ ବରମସିଆ ହେଇଥିଲେ ଯେ। ବିମଲା, ଏ ବିମଲା, କାହିଁ ଗଲୁ ଗୋ? ବିମଲା, ଆ ତ ଜଲଦି। କେନ୍ତା କଲ ଗୋ? ମିଲିଗଲା କା ପଇସା। କେନୁ ପାଇଲ? ଗନ୍ତରିଆ ଆନି ପକାଲି। ହଇ ଗୋ, ତମେ ଆଗକେ ପଛକେ ହେତେଇ କରି ସବୁ କରୁଛ ତ? ଆଗ୍ ପଛ୍ ସବୁ ହେତଉଛେ। ଦେଖବୁ, ସବୁ ଠିକ୍ ହେଇଯିବା। କାଣା ଠିକ୍ ହେଇଯିବା ଗୋ? କହ ତ। ବ୍ୟାଙ୍କରୁ ଲୋନ୍ ଆନଲ, ତାପରେ ଗ୍ରୁପ୍ ଲୋନ୍ ଆନଲ, ହେଁ? ସେତ୍କି ହାତ ଉଧାରି ବି। ଇ ଥରେ ତ ଗା, ହେଁ? ଇ ଛତ୍ ପଡ଼ିଗଲେ ତ ହେଲା। ନିଜର ଘର ଗୁଟେ କର୍ ଲାଗି ତ କେଭେ ଚିନ୍ତା ନି କଲ, ଖାଲି ଏ ପରର ଲୁକର୍ ଲାଗି। ପରଘର କେନ୍ଟା ରେ ବେଡ଼ି? ହେଟା ଗୌରୀ ଶଙ୍କର ଗଅଁତିଆ ପାଠାଗାର ଏ। ତୁଇ ଦେଖବୁ ବିମଲା, ଆମର୍ ଇ ପାଠାଗାର ହେଇଗଲେ ଆମର୍ ଇ ଗାଁନ ଆର୍ ମୁରୁଖ ନାଇଁ ରହନ୍ ନ। ଆରେ କମ୍ ସେ କମ୍ ମୋର୍ ବାଗିର୍ ଅଲେଖ ତ ନାଇଁ ବାହାରନ୍। ସାନ ବାବୁ, ଆର୍ କେତେ ଦିନ ଅଲେଖର ମୁଖା ପିନ୍ଧିଥିବ? ଘାଏ ତମର ଅସଲ ଚେହେରା ଦେଖ। କକା, ସମିଆ ନାଇଁ ଆଏବାର୍ ତକ୍ ବେଲ୍ ବି ଡଙ୍ଗରର୍ ସେପାଖେ ତାର୍ ମୁହଁକେ ଲୁକେଇଥିସି। ଯେନ୍ ବାପ୍ ଏତ୍କି ଧିକ୍କାର କରୁଛେ, ସେ ବାପର୍ ନାଁ ରଖବାର୍ ଲାଗି। ମା ବୁଆର୍ ଲାଗି କରୁଛୁ ବେଲେ ପାପ୍ ହେବା କକା? ଇଟା ଆମର୍ କର୍ତ୍ତବ୍ୟ ଏ। ଏ କକା, ପିଲାମାନେ ପହଞ୍ଚିଲେନ? ଚାଲ୍ ତ ଚାଲ୍, ଛତ୍ଟା ପକେଇ କାମ୍ ସାରିଦେମା, ଚାଲ୍। ସେଦିନ ପିଲାକୁ ଭୁଜି ଭାତି ଖୁଆବାର୍ ଲାଗି ଇ ନଟନୁ ପଇସା ନେଇଥିଲେ ସାନ ବାବୁ। ଆଉ ପିଲାମାନେ ଜୋର ଜବରଦସ୍ତ ତାକୁ ମଦ ପିଏଇ ଦେଇଥିଲେ। ଏ କକା, ତତେ ଜୁହାର କଲେ କିଛି ନାଇଁ କହ। ମତେ କହିଦିଅ ସାନ ବାବୁ, ହେ ପିଲାମାନେ ଖାଇ ପିଇ କରି ତୁମର ନାଁରେ ଯାହା ତାହା କହିଲେ ଯେ ସାନ ବାବୁ ସହି ନାଇଁ ପାରିକରି ଗୁତା ଉଚା ଲାଗିଗଲେ। କୁକୁରା ଚିଆଁକେ ମାଇ ଡେଣ୍ଡା ତଲେ ଢାପଲା ଲେଖେ କେନ୍ତା ବଞ୍ଚୁଛି ଦେଖ ତ। ହଁ ଗନ୍ତିଆ, ଯାହା କହିପାର, କଥା ହେତେ ଦିନ ନାଇଁ ସରି। ସେଦିନ ସାନ ବାବୁ ତୁମର ଉଷ ଘିନା ପଇସା ଅଗଲେଇ କରି ଜୁଆ ନାଇଁ ଖେଲିତେ। ଡାକ୍ତର ବଦଳିଥିଲା ଉଷ, ତମର ଦିହି ପାହକେ ଦେଖିକରି। କକା, ତମେ ଟିକେ ତୁମ୍ ପଡ଼ବ କେଁ? ନାଇଁ ସାନ ବାବୁ, ମତେ କହିଦିଅ, ଏ ସବୁ କଥା କହେମି। ହେ ସୁନା ରୂପା ଗହନା କାଏଁଥିଲେ ଦେଇଥିଲେ ଜାନିଛନ୍ ତ? ଏଟା କାଣା କରବା? ହଁ, ତ ଶୁନ। କାଁ ହେଲା ସାନ ବାବୁ? କିଛି ନାଇଁ ଗୋ। ନାଇଁ କହେବାର୍ ତ ମନଟା ଉସାସ୍ ନାଇଁ ଲାଗେ ସାନ ବାବୁ। ଭାବଟା ପଡ଼ିଥିଲା, କାହାକେ ବନେଇ ଲାଗ୍ବା? କକା, ଇ ଦାଦାର କଥା ସୋର୍ କରିଦେଲେ। କାଣା କହିଲେ ବଡ଼ ବାବୁଜୀ? ଦାଦା। ହଏ ବା, ଇ ସାନ୍ ସାନ୍ କଥା ଥି ମତେ ଫୋନ୍ କଲେ ଯେ, ବୁଆ ଖାସ୍ଲା ବି ଫୋନ୍ଟେ କଲୁ। ଖାଲି ମୋର୍ ବୁଆ କି ତୋର୍ ବୁଆ ବି ଆବୋ? ତୋର କାଣା କିଛି କର୍ତ୍ତବ୍ୟ ନାଇଁ ନ କେଁ? ଇ ଡାକ୍ତରଖାନା ବି ଟିକେ ନେଇକରି ଯାଇ ନି ପାରବୁ? ମୁଇଁ ତ ଘରର କାମ କମାନି କି ଜମି ବାଡ଼ି କିଛି ତ ନି ଖାଇବାର ବୋ। ତ ହାନି ଲାଭ ମୁଇଁ କାହିଁ ବୁଝମି କହ ନ? ମୁଇଁ କାଣା ପଇସାର ଗଛ ହେଇଛେ କେଁ ଯେ ଯେତେବେଲେ ଝୁଲି ଦେଲେ ଏକଦମ ଟୁପେ ନେଇଯିବୁ? ଯା, ତୁଇ ଥରେ ଯେନ୍ତା ସେନ୍ତା କରି ହଉ କର ନ। ରଖୁଛେଁ ମୁଇଁ। ସାନ ବାବୁ, ଇ ସବୁ କାଏଁ ଲୁକାସ ସାନ ବାବୁ? ସବୁ ସତ୍ କହିଦେ ତ କିନି। ବାପାର ମନ୍ ଦୁଃଖ ନାଇଁ ହୋ ବୋଲି କକା। ଯେନ୍ ବାପ ସବୁଦିନ ଧିକ୍କାର କରୁଛେ, ସେ ବାପର ନାଁ ରଖବାର୍ ଲାଗି। ଏ କକା, ହେ ବୁଆର ଗାଲି ମାନେ ବି ମୋର୍ ଲାଗି ଚନ୍ଦନ ହେବ। ମତେ କିଛି ଗୁଟେ ତ କରବାର୍ କେ ପଡ଼ବା। ମତେ କିଛି ଗୁଟେ କରବାର୍ କେ ପଡ଼ବା। ମତେ କିଛି ଗୁଟେ କରବାର୍ କେ ପଡ଼ବା କକା। ବାପା। ଦେଖ ବାବୁ ବିକାଶ, ମୁଇଁ ତତେ କେଭେ ମନା କରିଛେଁ କେଁ? ହେଲେ ଏକେ ଥରେକେ ଇ ଲାଖ ଲାଖ ଟଙ୍କା ହାତ ଉଧାରି ଦେଇ ହେବା କେଁ? ମୋର୍ ଉପରେ ବିଶ୍ୱାସ ନାଇଁ ନ କେଁ କକା? ମୁଇଁ ତ ମୋର୍ ବୁଆକେ ବି ବିଶ୍ୱାସ ନାଇଁ କରେ। କାଁ ବୋଇଲୁ କକା? କିଛି ନି ରେ ବାବୁ, ବିଶ୍ୱାସ ଅବିଶ୍ୱାସର କଥା ନୁହେଁସେ। ଦିଆ ନିଆ ଠିକ୍ ଠିକ୍ ହେଲା ବେଲେ ହେଟା ଠିକ୍ ହେ। ଯେ ହେ କନ୍ତର ତ ସମିଆକେ ସମିଆ ମୁଇଁ ଦଉଛେଁ କକା। ହେଟା ବି ନାଇଁ ଲାଗେ ରେ ବେଟା। ହେଲେ ତୁଇ ସେ ଖଲା ବେର୍ ଟିକେ ମୋର୍ ନାଁ ଥି ଲିଖିଦେତୁ ବେଲେ ସମିଆକେ ସମିଆ ଯାହା ପାରତୁ ନେତୁ କିନି। ଏତ୍କି ସୁବିଧା ଆର୍ କିଏ ତତେ ଦେବା କେଁ କହ ତ? ହେ ଖଲା ବେର୍ଟା ମୋର୍ ଭାଗେ ନାଇଁ ନ କକା। ହେଁ? ନାଇଁ ନ? ବଏଲେ ମୁଇଁ ହେଲେ କେନ୍ତା କରି ଦେଇ ପାରମି କହ ତ? ଏ ବିପଦ ଘଡ଼ିକେ ଥରେ ସାହାଯ୍ୟ ହେଇତା କକା। ତାମସା ସରଲେ ଲୋକ୍ ପଲାଲେ ଆର୍ ମୁହଁ ଫିରେଇ କରି ନାଇଁ ଆସନ୍ ରେ ପୁତା। ହଉ କକା। ମୁଇଁ ଦେଇ ନାଇଁ ପାରେ। ଏନ୍ତା କରି ତ ସବୁ ସାରଲନ। ଆରେ, ଇ ସୁନା ରୂପାଟା ଏଛ୍ ନି ହେଲେ ଆମେ କାଏଲ୍ ପାଇ ପାରମା। ହେଲେ ଇ ବାପ୍ ଶପଥଟା ମେଟି ଗଲେ ତାକେ ଆଉଥରେ ପାଇ ପାରମା କେଁ? ତମେ ଏକଲା ନ ପୁଅ ଅଛ କେଁ? ତୋର୍ ବାପାକେ ତୁଇ ଏନ୍ତା ମରଣ ଘାଟେ ଛାଡ଼ିକି ପଲେଇ ଆସିଥିତୁ କେଁ? ବାପା କାଣା ତୋର୍ କିଏ ନୁହେଁ ସେ? ହୀରା ନାଇଁ, ନୀଲା ନାଇଁ, ନାଇଁ ସେ ସୁନା ରୂପା, ସବୁଠାନୁ ଜହଦା ନା ତାର ବାପା, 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 ଓ ବାପା। ଇଟା ତ ତୋରଟା। ମା'ରଟା ବି ବାର୍ କର। ସବୁ କିଛି ଘିନି ନେବୁ, ପାଖେ ଥିଲେ ଟଙ୍କା, ବାପର ଛେରା ନାଇଁ ପାଉ, ହେଇଗଲେ ଏକା, ବାପ ଶପଥ ମେଟି ଗଲେ, ନାଇଁ ପାଉ ଦେଖା ବାପା, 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 ଓ ବାପା, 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 ଓ ବାପା। ଇଟା ମୋର୍ ବଡ଼ ପୁଅକେ ବଦନାମ କରବାର ନାଟକ ଛଡ଼ା କିଛି ନାଇଁ ସେ। ହଁ ଗନ୍ତିଆ, ଧୃତରାଷ୍ଟ୍ରକେ ବି ହେନ୍ତା କିଛି ନାଇଁ ଦିଶତେ। କକା, ରହ। ପେନ୍ଟା ପେନ୍, ଗୁରସ୍ଟା ଗୁରସ୍, ଏଠି ବାହାରେ ହେଇଯିବା। ଗନ୍ତିଆ, ଫୋନ୍ ଟିକେ ଲଗେଇ ତ ବଡ଼ ବାବୁକେ। କାଏଁ ଯେ? ଲଗ ଟିକେ। ହ୍ୟାଲୋ। ହଁ ବଡ଼ ବାବୁ, ତୋର୍ ବାପା ଆଉ ନାଇଁ ହନ୍ ନ। ଡାକ୍ତର ଆସିକରି ସୁନେଇ ଦେଲେ ନ। ଶେଷ ସମୟ ହେଇଗଲା ନ। ଏଇଥିତ ବେଲେ ନିର୍ମେଲ ପାଏନ୍ ଟିକେ ଦେଇଥିତ। ବଡ଼ ପୁଅ, ଯେ ଯାକେ କହିକରି ତମର ଆଏବାର୍ ତକ୍ ଟାକତୁ। ଏତ ବେଲେ ବନେ ହେତା ବଡ଼ ବାବୁ। ବିକାଶ ଅଛେ କେଁ, ଦିଅ ତ ଟିକେ। ହଁ ଦାଦା। ହଏ ବୋ, ମଲାନ ତ ମଲାନ। ମତେ ଫେର୍ ଘାଟଲେ ଯାଏ। ଦାଦା। ହଏ ବା ଏକାଟେ, ଡାକ୍ତର ଶୁନେଇ ଦେଲାନ ବେଲେ ଆର୍ କାଣା ଅଛି? ହେନ୍ତେ ତ ବୁଢ଼ା ହେଇଥିଲେ ନ। ହେ ଜୁଏଇ ଟିକେ ଦେବାର୍ ଲାଗି ମୁଇଁ ଇନୁ ଲାଖ ଲାଖ ଟଙ୍କା ଖର୍ଚ୍ଚା କରି ଯିମି କେଁ? ମୋର୍ ଇନୁ ଇମ୍ପୋର୍ଟାଣ୍ଟ ମିଟିଂ ଟେ ଅଛେ। ତୁଇ ଇନୁ ଜୁଏଇ ଟିକେ ଲଗେଇ ଦେଲେ କାଁ ହେବା? ଖାର୍ ଟିକେ ରଖିଥିବୁ। ମୁଇଁ ଇନୁ ଛୁଟି ନୁ ଗଲେ କେନ ଉଲେ ଉଲା ଦେମି ନ। ହଁ, ରଖ, ରଖ, ଯେନ୍ତା ହଉଛେ ହେନ୍ତା କର। ସବୁବେଲେ ଗୁଟେ ବିରକ୍ତ କରୁଥିସୁ ନ। ବାପା। ଆଜକେ ଲାଗ ଆଉ କିଏ ଲାଗ ମତେ ଶିଖେଇଦେଲେ ରେ ପୁଅ, ମତେ। ମତେ ମାଫ କରିବୁ ରେ ପୁଅ। ବାପା, ମତେ କିଛି ଦରକାର ନାଇଁ ବାପା। ମତେ ଶିଖେଇ। ମତେ ଆଉ ଥରେ ପୁଅ ବୋଲି ଡାକ ବାପା। ପୁଅ। ବାପା। ଅଲାକ୍ ହେଇଥିମି, ତୁମର୍ ସେବା କରୁଥିମି, ମାର୍ ଗାଲି ଖାଉଥିମି, ତୁମର୍ କୁଲେ ଶୁଇଥିମି, ଜନମ୍ ଜନମ୍ ତୁମର୍ ପୁଅ କରିଥିବ ପକ୍କା ବାପା, ବାପା।